ଓମ୍ ଶାନ୍ତି। ଆଜ୍ 11/12/2020ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ମଧୁବନ ହେଉଛି ସବୁଠାନୁ ପୁରା ପରମ ପବିତ୍ର ବାବାଙ୍କର ପବିତ୍ର ଘର୍ ଆଏ। ଇଠାନ୍‌କେ ତୁମେ କେନ୍ସି ଭି ପତିତ୍ ମନୁଷ୍ୟମାନକୁ ନି ଆନବ। ଆଜ୍ ବାବା ପର୍ସନ ଥି ପଚରଉଛନ୍ ଯେ, ଇ ଈଶ୍ୱରୀୟ କୁଟୁମ୍ ଥି ଯେନ୍‌ମାନେ ପୁରା ପକ୍କା ଏ, ସେମାନଙ୍କର ଲକ୍ଷଣ କାଣା ହୋଇଥିବା? ଉତ୍ତର ଥି ବାବା କହୁଛନ୍ ଯେ, ହେମାନେ ପ୍ରଶଂସା, ନିନ୍ଦା, ମାନ, ଅପମାନ ଯାହା ବି ହେଉ, ସବୁନେ ଦମ୍ ଧରିକି କବାର କରବେ। ରିସ୍ମି ନି ହୁଅନ୍, କାହାକେ ଭି ଦେହି ନି ଭାବିକି ସବକେ ଆତ୍ମା ଭାବବେ ଆର୍ ନିଜକେ ଆତ୍ମା ଭାବିକି ଦୁସରାମାନକୁ ଭି ଆତ୍ମା ଭାବି କଥାବାର୍ତ୍ତା କରବେ। ବର କନ୍ୟା ସଙ୍ଗେ ରହିକରି ଭି ପଦମ ଫୁଲ ସମାନ ପବିତ୍ର ରହେବେ। କେନ୍ସି ଭି ପ୍ରକାରର ଇଚ୍ଛା ନି ରଖବେ। ଆଜିର ଗୀତ ହେଲା ଜଲେ ନା କ୍ୟୁଁ ପରବାନା। ଓମ୍ ଶାନ୍ତି। ହଉ, ମିଠା ମିଠା ବୁଆର ମିଠା ମିଠା ଛୁଆମାନକୁ ଜୁହାର ଆଉ ମିଠା ମିଠା ଛୁଆମାନକର ବୁଆକେ ଭି ଜୁହାର, ଜୁହାର ଆଉ ଧନ୍ୟବାଦ। ଆଜିର ଧାରଣା 1 ନମ୍ବର ପଏଣ୍ଟ, ଯେନ୍ କଥାର କିଛି ଦରକାର ନାଇଁ, ସେଟା ଇକାନେ ଶୁନି ସେକାନୁ ବାହାର କରିଦେମା। ଖରାପ କଥା ଶୁନମା ନାହିଁ, ଖରାପ କଥା ଦେଖମା ନାହିଁ, ଖରାପ କଥା କହେମା ନାଇଁ। ବାବା ଯେନ୍ ଶିକ୍ଷା ଦେଉଛନ୍, ସେଟା ପାଲନ କରବାର୍‌କେ ପଡ଼ବା। 2 ନମ୍ବର ପଏଣ୍ଟ, ଇ ସଂସାରର କେହନି ଜିନିଷ୍ ଥି ଇଚ୍ଛା ନି ରଖବାର୍ କଥା। ନିଜର୍ ଆଁଖ୍ ଉପରେ ଧ୍ୟାନ ଦେବାର୍‌କେ ପଡ଼ବା, ଯେନ୍ତା କି କାହାରିର ଉପରେ ଭି ଖରାପ ନଜର ନି ଯିବାର୍ କଥା। କେନ୍ସି ଭି କର୍ମ ଇନ୍ଦ୍ରିୟ ଅସ୍ଥିର ନି ହଉ, ପୁରା ଖୁସି ଥି ଭରି ହୋଇ ଯିମା। ଆଜିର ବରଦାନ, ଧ୍ୟାନ ମେତାନ ଘି ଦେଇ ଆତ୍ମା ଦୀପକ ଚମକ ବଢ଼େଇ ଦେଲା ବାଲା ସବୁ ଆକର୍ଷଣ ଥୁ ମୁକ୍ତ ଭବ। ବିସ୍ତାର ଥି ବାବା କହୁଛନ୍ ଯେ, ଯେବେ ବାବାର୍‌ନୁ ମିଲିଥିବାର ଜ୍ଞାନ ଆଉ ନିଜକେ ତରା ମେତାନ ଚମକୁଥିବାର ଆତ୍ମା ଭାବୁଥିମା, ସେତେବେଲେ ତକ୍ ଆମର୍ ଚମକ୍ ନି କମେ, ହେଲେ ତାର୍ ଚମକ୍ ଟିକେ କମ୍ ବେଶୀ ହୋଇଯାଏସି। କାରଣ କାଣା କି ସବୁବେଲେ ଚମକ୍ ଚମକ୍ କରୁଥିବାର ତରା ସବକେ ନିଜର୍ ଆଡ଼େ ଘିଚି ନେସି। ଯଧି ସବୁବେଲେ ଅମୃତ ବେଲା ଥି ଆତ୍ମା ଦୀପକ ଥି ଧ୍ୟାନ ରଖି ଘି ଭରି ତେଲ ଯାଉଥିମା, ଯେନ୍ତା ଦୀପକ ଥି ଘି ଡାଲି ଦେଲେ ହେଟା ହଲଚଲ ଆର୍ ନି ହୋଇକରି ସ୍ଥିର ହୋଇକରି ଜଲସି, ହେନ୍ତା ନିଜର୍ ଉପରେ ବି ଧ୍ୟାନ ଦେବାର୍ ମାନେ ଇଟା ଯେ ବାବ୍‌ର ସବୁ ଗୁଣକେ ଆର୍ ଶକ୍ତିକେ ନିଜର୍ ଭିତରେ ଧାରଣ କର୍ମା। ଏନ୍ତା ଯଧି ଆମେ ନିଜକେ ଧ୍ୟାନ ଦେମା, ତାହେଲେ ଆମେ ଆକର୍ଷଣ ମୂର୍ତ୍ତି ହୋଇଯିମା। ଆଜ୍ ବାବା ସ୍ଲୋଗାନ ଥି କହୁଛନ୍ ଯେ ପୁରା ସଂସାରକେ ପାସିରବାର କବାର୍ କଲେ ଯାକିର୍ ସାଧନା ମଞ୍ଜିକେ ପ୍ରତ୍ୟକ୍ଷ କରି ପାର୍ମା। ଓମ୍ ଶାନ୍ତି।